Hello friends, it's me RK and welcome to our YouTube channel ବିନ୍ଦାସ ପିଲା। ତ ମୋର୍ କଥା ଏନ୍ତେ, ଆଜି ମୁଇଁ ବି ଟିକେ ବିଜି ଅଛେଁ, କାଏଁ କାଜି କି ଇଟା ସିନାପାଲି ଯାଉଛେଁ, ଫିରଲା ବେଲେ ବହୁତ ଲେଟ୍ ହେବା, ଏବେ ତ ସନ୍ଧ୍ୟା ହେଇ ସାରଲା ନା। ତ ଇଟା ମୁହଁ ଶୁଖି ଯାଇଛେ, କାଏଁ କାଜି କି ଆଜି ସାଙ୍ଗ ଗୁଟେକର ବର୍ଥଡେ ଅଛେ, ଆଟେଣ୍ଡ କରିପାରବି କି ନି ବୋଲି ଚିନ୍ତା ଟିକେ ଲାଗୁଛେ। ସିନାପାଲିର କିଛି ସିନ୍ ବି ଦେଖି ନି ପାରେଁ, ସିଆଡ଼େ ଟିକେ ଜଲ୍ଦି ଫିରି କରି ମତେ ବର୍ଥଡେ ଆଟେଣ୍ଡ କରବାର ଅଛି। ତ ପହଞ୍ଚୁଛେଁ ନି, ଚାଲ ଆଗକେ ଦେଖ। ଫାଇନାଲି ଗାଇଜ୍, ଇଟା ବର୍ଥଡେରେ ପହଞ୍ଚି ଯାଇଛେଁ, ଯେତେ ସ୍ପିଡ୍ ଆସିଛୁ ନି କହନା। ଆଉ ବର୍ଥଡେ ଆଟେଣ୍ଡ କରବାର ତ ଜରୁରୀ ଥିଲା। ତ ଦେଖୁଥିବ ବର୍ଥଡେ ବୟ କେତେ ଖୁସି ଯାଉଛେ, ବର୍ଥଡେ ଆଟେଣ୍ଡ କଲୁଁ ଯେ, ଆଉ କାଣା ଦରକାର ଆଉ। ତ ଚାଲ, ଏବେ କେକ୍ କଟା ଯିବା, ତାପରେ ଟିକେ ଏନ୍ଜୟ କରାଯିବା, ତାପରେ ଦେଖୁଁ ଆଗକେ କାଣା ହଉଛେ। ବର୍ଥଡେ ବୟକେ ସରପ୍ରାଇଜ୍ ଦେମା ସ୍ପ୍ରେ ଆଟାକ୍ କରି କରି। ତ ଚାଲ, ଇଆଡ଼େ ଦେଖୁଛେଁ।